ଯେକୌଣସି ଗଭର୍ଣ୍ଣମେଣ୍ଟ ହସ୍ପିଟାଲକେ ଟ୍ରିଟମେଣ୍ଟ କରବାର୍ ଲାଗି ଗଲେ ଓପିଡି ଟିକେଟ୍ ଲାଗି ଘଣ୍ଟା ଘଣ୍ଟା ଲାଇନ୍ରେ ଠିଆ ହେବାକେ ପଡ଼୍ସି। ତ କାଣା କରିପାରମା? ଅନଲାଇନ୍ରେ ଆମେ ଇ ଓପିଡି ଟିକେଟ୍କେ କାଟି ପାରମା। ଓପିଡି ଟିକେଟ୍ ଅନଲାଇନ୍ରେ କେନ୍ତା କାଟମା କହୁଛେ ମୁଇଁ ଆପଣକେ, ଟିକେ ଧ୍ୟାନ ସେ ଶୁଣନ୍। ତ ଆପଣଙ୍କର ଫୋନ୍ରେ ହଉ କି କମ୍ପ୍ୟୁଟରରେ ଗୁଗୁଲ୍ ଫାଷ୍ଟ ଖୋଲିଦେବେ, ସେନେ ଟାଇପ୍ କରିଦେବେ ଓପିଡି ଟିକେଟ୍ ଓଡ଼ିଶା। ମାରିଦେଲା ପରେ ଫାଷ୍ଟରେ ଯେନ୍ ଲିଙ୍କ୍ ଆଏବା, ସେଥିରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ସେନେ ଗୋଟେ ଫର୍ମ ଆଏବା। ସେ ଫର୍ମରେ କେନ୍ ହସ୍ପିଟାଲ, ଆପଣଙ୍କର ନାଁ, ତାପରେ କେନ୍ ଡିପାର୍ଟମେଣ୍ଟରେ ଆପଣ ଦେଖାଇବାକେ ଚାହୁଁଛନ୍, ଯେନ୍ତା କି ଇଏନ୍ଟି କି ଅର୍ଥୋପେଡ଼ିକ୍ କି ମେଡିସିନ୍, ଏନ୍ତା କେନ୍ ଡିପାର୍ଟମେଣ୍ଟ ଚୁଜ୍ କରବେ, ଆପଣଙ୍କର ଏଡ୍ରେସ୍ ଦେବେ, ଫୋନ୍ ନମ୍ବର ଦେଲା ପରେ ରେଜିଷ୍ଟ୍ରେସନ୍ କରିଦେବେ। ରେଜିଷ୍ଟ୍ରେସନ୍ ହେଇଗଲା ପରେ ଆପଣଙ୍କର ଓପିଡି ଟିକେଟ୍ ଜେନେରେଟ୍ ହେଇଯିବା। ସେଟାକେ ଆପଣ ପ୍ରିଣ୍ଟ ଆଉଟ୍ ମାରିକିନା ଡାଇରେକ୍ଟ ଯାଇକିନା ଡକ୍ଟରକେ ଦେଖେଇ ପାରବେ। ଆଉ ସେ ଘଣ୍ଟା ଘଣ୍ଟା ଲାଇନ୍ରେ ଠିଆ ହେବାର ଦରକାର ନାଇଁ ନା। ତ ଭିଡ଼ିଓକେ ସେୟାର କରିଦିଅନ୍ ସମସ୍ତଙ୍କର ସାଙ୍ଗେ, ସମସ୍ତେ ଜାଣନ୍ ଇନଫରମେସନ୍ ବିଷୟରେ। ଆଉ ନେକ୍ସଟ ଟାଇମ୍ ହସ୍ପିଟାଲ ଗଲେ ଅନଲାଇନ୍ରେ ଟିକେଟ୍ କରିକିନା ଯିବେ। Thank you.